ବିହାଘର ସିଜନ ଆସିଗଲାନ, ବିହାଘରିଆ ଲାଗି ଭଲ ଭଲ କଟନ ଉପରେ ଦେଖାମା। ସମ୍ବଲପୁରୀ ଉପରେ। ହଁ, ଆମର ତ ଜାନିଛନ୍ ସବୁବେଳେ ଷ୍ଟାର୍ଟ ହେଇଯାଏସି ଡବା ଶାଢୀରୁ, 250ରୁ ବି ମିଲିଯିବା। 250ରୁ। ଗିଫ୍ଟ ଯେନ୍ଟା ଦେବେ। ଆଉ କଟନ ଉପରେ 500, 700, 800। ସବୁ ହୋଲସେଲ ଦାମରେ। ହୋଲସେଲ ଦାମରେ ସବୁ, ମାନେ ସବୁ କିଛି ମିଲିଯିବା। ମିଲିଯିବା। ତାରପରେ ଦେଖୁନ୍, ଏଇଟା ଗୁଟେ ସପ୍ତା ବାଲା ଶାଢୀ। କମ୍ ରେଞ୍ଜରେ। କମ୍ ରେଞ୍ଜରେ ଶାଢୀଟା ଆସିଯିବା। ଏଇଟା ଦେଖୁନ୍ ଆଞ୍ଚଲ। 3700। ମାତ୍ର? ମାତ୍ର। 3700। ଦେଖୁନ୍, କେତେ ବଢିଆ ଅଛେ ଶାଢୀ। ଦେଖୁନ୍, ମତେ ତ ବିଶ୍ୱାସ ନାଇଁ ଲାଗବା, ଏତ୍କି ଶସ୍ତାରେ ଏନ୍ତା ଶାଢୀ ମିଲୁଛେ ବୋଲି। ଏଟା ବି ସେ ପାଟ ଡିଜାଇନର, କଟନ। ପାଟରେ ଯେନ୍ ଡିଜାଇନ ହେସି, ଦେଖୁନ୍, କଟନ ଶାଢୀ ହେଇଛେ ଏଟା। ଦେଖୁନ୍, ଆଞ୍ଚଲ ପୁରା ଗାଁର ଥିମ୍, ଆଉ ବଡି ଦେଖୁନ୍, ଏନ୍ତା ଟାଇପର କଲର କମ୍ବିନେସନ ଖାଲି ପାଟରେ ହିଁ ଆପଣ ଦେଖବାର୍ ଲାଗି ପାଇବେ। ଏଟା ଦେଖୁନ୍, କଟନ ଶାଢୀରେ ଆଭେଲେବଲ ଅଛେ, ଦେଖୁନ୍। 6900 ଆସବା। ମାତ୍ର ଦେଖୁନ୍, 6900 ଟଙ୍କାରେ ଦେଖୁନ୍, ଆପଣମାନେ ବ୍ଲାଉଜ ୱାର୍କ ବି ପାଇବେ। ବ୍ଲାଉଜ ପିସ୍ ୱାର୍କ ବାଲା ପାଇପାରବେ। ଦେଖୁନ୍, ଖୁଜି ଏଟା ଆଭେଲେବଲ ଦୁଇ ପିସ୍ ଅଛେ, ଯେ ଜଲଦି ବୁକିଂ କରବେ ସେ ସେ ହିଁ ପାଇପାରବେ। ଦେଖୁନ୍, ମାତ୍ର ଦେଖୁନ୍, ଏତ୍କି। 6900ରେ ବ୍ଲାଉଜ ୱାର୍କ। 6000। ଏଟା ଡାୟମଣ୍ଡ ସେପରେ ଅଛେ ସପ୍ତାରେ। ଡାୟମଣ୍ଡ ସେପର ସପ୍ତା। ତାରପରେ ଦେଖୁନ୍, ଗୁଟେ ସପ୍ତା ଅଛେ, ତାରପରେ ଦେଖୁନ୍, ଗଛର ଡିଜାଇନ ଅଛେ ବାନ୍ଧରେ। ଏଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, ଏକ ନମ୍ବର। ଦେଖେଇଦେମା, ଡିଜାଇନଟା ବହୁତ ବଢିଆ ଅଛେ। ବ୍ରାଇଡାଲ କଲେକ୍ସନ ହେଇଛେ। ଏତେ ବଢିଆ ଲାଗୁଛେ ଦେଖୁନ୍ କଲେକ୍ସନ, ବ୍ରାଇଡାଲ କଲେକ୍ସନ ଦେଖୁନ୍, ଆପଣମାନେ ନେଇପାରବେ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ। ବର୍ତ୍ତମାନ ଫେର୍ ପହଞ୍ଚିଲୁ ସମ୍ବଲପୁରୀ ଶାଢ଼ୀର ହୋଲସେଲ ଗୁଦାମ ସମ୍ବଲପୁରୀ ରୂପକେ ବି। ଆଜିକା ବି ସ୍ପେଶାଲ କଲେକ୍ସନ ଦେଖମା, ଯେହେତୁ ବିହା ସିଜନ ଆଗକେ ଆସି ଯାଉଛେ, ବିହାଘରିଆର ଟୋଟାଲ ସେଟଅପ୍ ଇନ ହୋଲସେଲ ଦାମରେ ମିଲୁଛେ। ଆର୍ ଯେନ୍ କ୍ୱାଲିଟିର କଲେକ୍ସନ ଇ ଜାଗାନୁ ମିଲସି, ଆପଣମାନେ କାଇଁ ଦେଖବେ, ଖୁଜବେ ବେଲେ ବି ନାଇଁ ପାନ୍। ଆଉ ବହୁତ ହି ବଢିଆ ହୋଲସେଲ ପ୍ରାଇସ୍, ପୁରା ଚିପ୍ ପ୍ରାଇସ୍ରେ ମିଲିଯିବା। ଆଜିର ସ୍ପେଶାଲ କଲେକ୍ସନ ସବୁ ନୂଆ ନୂଆ ଆସିଯାଇଛେ, ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସ୍ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ସମ୍ବଲପୁରୀ ରୂପ, ସମ୍ବଲପୁରୀ ଶାଢ଼ୀର ହୋଲସେଲ ଗୁଦାମରୁ। ରୂପ ହୋଲସେଲ ଗୁଦାମକେ ଯିବାର ରାସ୍ତାରେ ଦେଖୁନ୍, ଆପଣମାନେ ସମ୍ବଲପୁର ରେଲୱେ ଷ୍ଟେସନ ଏଟା ଦେଖୁନ୍, ପୁରା ବହୁତ ହି ବଢିଆ ଲୋକେସନ। ଆପଣମାନେ ଏଇ ଜାଗାକେ ହେଇ ଜାନଲେ ସମସ୍ତେ ଜାନି ପାରବେ। ଏଟା ରେଲୱେ ଷ୍ଟେସନ ଦେଖୁନ୍, ରେଲୱେ ଷ୍ଟେସନ ଦେଖୁନ୍, ଇ ଯେନ୍ ସମଲେଇ ମନ୍ଦିରର ଫଟୋ ଯେନ୍ କଟା ହେଇଛେ, ଏଟା ଦେଖୁନ୍, ଇଆଡ଼େ ଯାଇକରି ଗୁଟେ ରାସ୍ତା ଅଛେ। ବହୁତ ଲୋକ ଭାବସନ୍ ଇଆଡ଼େ ରାସ୍ତା ନାଇନ ବୋଲି, ଇନ ରାସ୍ତାଟେ ଯାଇଛେ। ଇନ ଇଆଡ଼କେ ଯିବେ ବେଲେ ସିଧା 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 ଯିବେ ବେଲେ ଆପଣ ପହଞ୍ଚି ଯିବେ GM କଲେଜକେ। ହେଲେ ଆପଣ GM college ଯାକ ଯିବାର ନାଇନ। ଦେଖୁନ୍, ଏଟା ବାଇକ୍ ପାର୍କିଂ ରାସ୍ତା ଅଛେ, ହେନ ହନୁମାନ ମନ୍ଦିର ସାଇଡ୍ରେ ପଡ଼ବା। ସେଟା ଲାଗିକରି ହିଁ ତାଙ୍କର ଦୁକାନଟା ଅଛେ, ରାଇଟ୍ ସାଇଡ୍ରେ ପଡ଼ବା। ଏନ 100-200 ମିଟର ଆଗକେ ଆପଣଙ୍କୁ ସେ ଜାଗାଟା ଯାଇକି ଦେଖେଇ ଦଉଛେଁ। ମୁଇଁ ଦେଖାଲି ଜାନି ସେ ରେଲୱେ ଷ୍ଟେସନରୁ ସିଧା ସିଧା ଆସଲେ ଦେଖୁନ୍, ଇନକେ ଜଷ୍ଟ 100-200 ମିଟର ଆଗକେ ଆପଣମାନେ ଦେଖୁନ୍, ଏଟା ହେଲା ଦେଖୁନ୍ ସମ୍ବଲପୁରୀ ରୂପ, ଏଟା ଗୋଟେ ଅକ୍ଷରରେ ଲେଖା ହେଇ ଦେଖୁନ୍, ଆପଣମାନେ ତାଙ୍କର ଦୁକାନେ ପହଞ୍ଚି ଯିବେ ଦେଖୁନ୍। ଆଉ ଇଆଡ଼ୁ ସିଧା ପଲାଲେ ଆଗକେ ଆପଣମାନେ ପହଞ୍ଚି ଯିବେ GM college ରାସ୍ତା। ଆଉ ଏଇଟା ଦେଖୁନ୍, ଏଇଟା ବି ବହୁତ ହି ଫେମସ୍ ଜାଗା, ଆଇରନ୍ ଜିମ୍। ଆଇରନ୍ ଜିମ୍ ବେଲେ ବି ସମସ୍ତେ ଜାନସନ୍, ଏଟା ହେଲା ଚେରୁଆପଡ଼ା ଛକ୍। ଚେରୁଆପଡ଼ା ଛକ୍ରେ ହିଁ ତାଙ୍କର ଦୁକାନଟା ଅଛେ ସମ୍ବଲପୁରୀ ରୂପ। ଆପଣମାନେ ଆସଲେ କିଛି ଅସୁବିଧା ନାଇଁ, ଆପଣମାନେ ଆରାମସେ ପହଞ୍ଚି ଯିବେ ଏଇ ଦୁକାନକେ। ତ ଦେଖୁନ୍, ତାଙ୍କର ଦୁକାନକେ ଆସବେ ବେଲେ କିଛି ଏନ୍ତା ସବୁ କଲେକ୍ସନ ଦେଖବାର୍ ଲାଗି ପାଇବେ। ସବୁବେଲେ କଲେକ୍ସନ, ଏଇ କ୍ୱାଲିଟିର କଲେକ୍ସନ ଆପଣମାନେ ଦେଖବାର୍ ଲାଗି ପାଇବେ। ସବୁ ଦେଖୁନ୍, ଏଇଟା ଦେଖୁନ୍ ହ୍ୟାଙ୍ଗିଂ ବି କରାହେଇଛେ, ଏଇଟା ଦେଖୁନ୍ ପାଟ ଶାଢ଼ୀର କଲେକ୍ସନ। ଆଉ ଯେଟା ଭିଡିଓରେ ଦେଖମା, ଦେଖୁନ୍ ସ୍ପେଶାଲ କଲେକ୍ସନ ସବୁ ସଜେଇ ଦେଲେନ। ତ ଯାଅ ତାଙ୍କର ପେରମା। ତ ନାନୀ, ଫେର୍ ସ୍ୱାଗତ। ଜୁହାର, ଜୟ ମା ସମଲେଇ। ତ ଆପଣଙ୍କର ନାଁ, ଦୁକାନର ନାଁ, ଦୁକାନର ଆଡ୍ରେସ ଫେର୍ କହିଦଉନ୍। ଦୁକାନର ନାଁ ହଉଛେ ସମ୍ବଲପୁରୀ ରୂପ, ମୋର୍ ନାଁ ହଉଛେ ଦୀପିକା ମେହେର। ଆଉ ଆମର୍ ସପ୍ଟା ଅଛେ କ୍ଷେତରାଜପୁର ରେଲୱେ ଷ୍ଟେସନ ପାଖେ ଚେରୁଆପଡ଼ା ଛକରେ ଅଛେ। ଚେରୁଆପଡ଼ା ଛକରେ ହିଁ ଅଛେ। ସମସ୍ତେ ଆଇରନ୍ ଜିମ୍ ବେଲେ ବି ସମସ୍ତେ ଜାନସନ୍। ଆଉ ଯେନ୍ ବାହାରୁ ଆସୁଛନ୍, ଯଦି ବି ଆଡ୍ରେସ ଜାନବାର୍ ଲାଗି ଅସୁବିଧା ହେବା, ତାଙ୍କର ନମ୍ବରରେ କଲ୍ କରବେ, ଆପଣଙ୍କୁ ଗାଇଡେନ୍ସ କରିଦେବେ ୟା ଆପଣଙ୍କୁ ନିଜେ ଯାଇକି ରିସିଭ୍ କରି ଆନବେ, ଦୁକାନେ ପହଞ୍ଚି କରି ଆପଣମାନେ ଆରାମସେ ନେଇପାରବେ। ତାର ସାଙ୍ଗେ ସାଙ୍ଗେ ଯେନ୍ ଯେନ୍ ଶାଢ଼ୀ ଦେଖାବା ଚାହିଁ ଅନଲାଇନ୍ ବି ଅର୍ଡର କରିପାରବେ। ସ୍କ୍ରିନଶଟ୍ କରୁନ୍, ତାଙ୍କର ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପଠଉନ୍, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ୍ ଅର୍ଡର କରିପାରବେ। ତ ଆଜିର ଭିଡିଓରେ କାଁ କାଁ କଲେକ୍ସନ ଦେଖମା? ଏଇଟା ତ ବିହାଘର ସିଜନ ଆସିଗଲାନ, ବିହାଘରିଆ ଲାଗି ଭଲ ଭଲ କଟନ ଉପରେ ଦେଖାମା। ସମ୍ବଲପୁରୀ ଉପରେ। ହଁ, ଆମର ତ ଜାନିଛନ୍ ସବୁବେଳେ ଷ୍ଟାର୍ଟ ହେଇଯାଏସି ଡବା ଶାଢ଼ୀରୁ, 250ରୁ ବି ମିଲିଯିବା। 250ରୁ। ଗିଫ୍ଟ ଯେନ୍ଟା ଦେବେ। ଆଉ କଟନ ଉପରେ 500, 700, 800। ସବୁ ହୋଲସେଲ ଦାମରେ ମିଲିଯିବା। ହୋଲସେଲ ଦାମରେ ସବୁ, ମାନେ ସବୁ କିଛି ମିଲିଯିବା। ମିଲିଯିବା। ସମ୍ବଲପୁରୀ ହଉ, ଡବା ଶାଢ଼ୀ ହଉ ୟା ଜେନ୍ସି ଧୋତି ଗାମଛା ନେଇକି ଯାହା ଯାହା ଦରକାର, ଆପଣମାନେ ଯାହା ଯାହା ବିହାଘରିଆ ଲାଗ୍ସି, ସବୁ କପଡ଼ା ଧୋତି ସବୁ ଇନ ଆଭେଲେବଲ୍ ଅଛି। ଆଉ ସେଟା ଫେର୍ ହୋଲସେଲ ଦାମରେ। ତ ଆଜି ତ ଯାଉଁ ବିନା ଡେରି ଷ୍ଟାର୍ଟ କର୍ମା, ଦେଖମା ଆଜିର ସ୍ପେଶାଲ କଲେକ୍ସନ ଦେଖମା। ପହଲା ଦେଖମା ଷ୍ଟାର ସପ୍ଟା ଉପରେ ନୂଆ ଡିଜାଇନଟେ ଆସିଯାଇଛେ। ଷ୍ଟାର ସପ୍ଟାରେ ନୂଆ ଡିଜାଇନ। ଦେଖୁନ୍ କେତେ ବଢ଼ିଆ ଲାଗୁଛେ, ଡବଲ ବର୍ଡର। ୱାର୍କରେ ଅଛେ। ଟେରାକୋଟାର ହେଭି ୱାର୍କ ଦେଖୁନ୍, କେତେ ସୁନ୍ଦର, କେତେ ପସନ୍ଦ ଦିଶୁଛି ଦେଖୁନ୍। ଏଟା ଦେଖୁନ୍ ଆଁଚଲ, ଏଟା ହେଲା ତାର ପୁରା ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନଟା। ଆଉ ଆସିବା ତାର ବ୍ଲାଉଜ ପିସ୍। ଏଟା ହେଲା ତାର ବ୍ଲାଉଜ ପିସ୍ଟା। ସବୁଥିରେ ଆପଣମାନଙ୍କୁ ହୋଲସେଲ ପ୍ରାଇସ୍ ଲାଗିଯିବା। ଏଇ ଶାଢ଼ୀ ମାନଙ୍କର ପ୍ରାଇସ୍ କୁହା ନାଇଁ ହୁଏ। ହଁ, ପ୍ରାଇସ୍ କେନ୍ସି ଶାଢ଼ୀର କୁହା ନାଇଁ ହୁଏ? ନାଇଁ, କେତେଟା ଶାଢ଼ୀ କୁହା ହେବା, ସବୁ ଶାଢ଼ୀର କୁହା ନାଇଁ। କୁହା ନାଇଁ ହୁଏ। ଦେଖୁନ୍, ଯେନ୍ ଶାଢ଼ୀର ପ୍ରାଇସ୍ ନାଇଁ କୁହା ହୁଏ, ଆପଣ ଫୋନ୍ କରି ପଚାରି ପାରବେ। ଏଟା ଦେଖୁନ୍, ଡବଲ ବର୍ଡରରେ ଅଛେ, କେତେ ବଢ଼ିଆ କଲେକ୍ସନ ଏଟା। ଦେଖୁନ୍ ଆଁଚଲ। ସବୁ ଟାଇପର କଲେକ୍ସନ ଦୁଇ ପିସ୍ ତିନ୍ ପିସ୍ ଦେଖା ହଉଛେ, ଇ ଟାଇପର କଲେକ୍ସନ ମାନେ ଅଛେ ଆଉ। ବହୁତ ସାରା ଆଭେଲେବଲ ଅଛେ ଦେଖୁନ୍ ଏଟା। ଆପଣ ମାନେ ଆସଲେ ଦେଖିପାରବେ। ଦେଖିପାରବେ। ଦେଖୁନ୍, ଡବଲ ବର୍ଡର, ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ଫୋନ୍ କରି ପଚାରି ପାରବେ। ତାରପରେ ଦେଖୁନ୍, ଏଟା ଚାର ଧଡ଼ିରେ ଅଛେ। ଅଲ୍ ଟାଇପର ବର୍ଡର ମିଲିଯିବା ଆପଣ ମାନଙ୍କୁ। ୟୁନିକ୍ ୟୁନିକ୍ ବର୍ଡର ମାନେ ଅଛେ। ଦେଖୁନ୍ ଏଟା ଆଁଚଲ, ଏଟା ହେଲା ତାର ପୁରା ବଡି। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ, ଆପଣ ନେଇ ପାରବେ ସୁନ୍ଦର କଲେକ୍ସନ। ସମ୍ବଲପୁରୀ ରୂପ, ସମ୍ବଲପୁରୀ ଶାଢ଼ୀର ହୋଲସେଲ ଗୁଦାମ। ଷ୍ଟାରର ସପ୍ଟାର ଡିଜାଇନ ହେଇଛେ। କେତେ ଖାସ୍ ରହୁଛେ କଲେକ୍ସନ, ସବୁ ନୂଆ ନୂଆ କଲେକ୍ସନ ଆସିଛି। ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ହେଭି ୱାର୍କରେ ସବୁ ଟିକେ ଆଜି ଦେଖା ହଉଛେ। ଆଜିରଟା ହେଭି ଦେଖା ହଉଛେ, ମାନେ ଦେଖୁନ୍ ବିହାଘରିଆ ଲାଗି ଖୋଜୁଛନ୍ ଭଲ୍ ଭଲ୍ ଶାଢ଼ୀ, ଏଟା ବେଷ୍ଟ ରହେବା। ଆଉ ଏଟା ଫେର୍ ହୋଲସେଲ ଦାମରେ ହିଁ ଆପଣମାନେ ନେଇପାରବେ। ତାରପରେ ଦେଖମା, ଏଟା ଗୋଟେ ମିଲନର ଡିଜାଇନ ଅଛେ। ତଲେ ଶଙ୍ଖ ଅଛେ। କେତେ ବଢ଼ିଆ ଲାଗବା ଦେଖୁନ୍, ତଲେ ଶଙ୍ଖ ଦେଇକରି। ଏ ଦେଖୁନ୍ ଆଞ୍ଚଲ ଦେଖୁନ୍, ଆଞ୍ଚଲ ଦେଖୁନ୍ କେତେ ବଢ଼ିଆ। ହେଭି ଆଞ୍ଚଲ ଅଛେ। ପୁରା ବହୁତ ହି ହେଭି ଆଞ୍ଚଲ ଦେଇଛେ। ଏଟା ହେଲା ସପ୍ଟାରେ ଯେନ୍ ମାନେ ଖୋଜୁଛନ୍ ହେଭି ୱାର୍କରେ। ତାକର୍ ଲାଗି ଏଟା ହେବା। ତାଙ୍କର୍ ଲାଗି ଏଟା। ବହୁତ ହି ସୁନ୍ଦର ଅଛେ କଲେକ୍ସନ ଆଉ ବହୁତ ହି କ୍ୱାଲିଟି ଲାଗୁଛେ। ତାରପରେ ଦେଖମା, ଏଇଟା ଦେଖୁନ୍, ଶାଢ଼ୀର ଫିନିସିଂ ଟିକେ ଦେଖୁନ୍ ନା, କେତେ ବଢ଼ିଆ ଲାଗୁଛେ ଦେଖୁନ୍। ଆଉ ଇ ଲେଭେଲର କ୍ୱାଲିଟି ଆପଣମାନେ ଶୋରୁମ୍ ମାନକୁ ହିଁ ପାଇପାରବେ। ଏଟା ଦେଖୁନ୍ ଆଞ୍ଚଲ, ଯେହେତୁ ଶୋରୁମ୍ ପ୍ରପର ପୁରା କ୍ୱାଲିଟିର ବେଷ୍ଟ କ୍ୱାଲିଟି ଶାଢ଼ୀ ଦେଖୁନ୍ ଆପଣଙ୍କୁ ମିଲି ଯାଉଛେ। ଫେର୍ ଇ ଟାଇପର ଶାଢ଼ୀ ସବୁବେଲେ ଆଭେଲେବଲ ଅଛି, ଆପଣମାନେ ଯେତେବେଲେ ଆସିଲେ ବି ନେଇପାରବେ। ନେଇପାରବେ। ଏଟା ଫେର୍ ହୋଲସେଲ ଦାମ ହିଁ ଲାଗବା, ଆପଣମାନେ ଫୋନ କରି ପଚରୁନ୍। ହୋଲସେଲ ରେଟ୍ ଲାଗବା। ଯାହାକୁ ଦରକାର ଆପଣଙ୍କୁ ପ୍ରାଇସ୍ କହି ଦିଆହେବା, ତାରପରେ ଆପଣଙ୍କୁ ଯଦି ଆଡ୍ରେସ ପେମେଣ୍ଟ କରିବେ, ଆପଣଙ୍କ ଘର ଯାକ ପଠେଇ ଦିଆହେବା। ତାରପରେ ଦେଖୁନ୍, ମାଛ ସପ୍ଟାର ଶାଢ଼ୀ ଅଛେ, ଏଟା ଦେଖୁନ୍ ଆଞ୍ଚଲ, ଏଟା ହେଲା ତାର ପୁରା ବଡି। ଦେଖୁନ୍, ମାଛ ସପ୍ଟାର ଶାଢ଼ୀ ଦେଖୁନ୍, କେତେ ସୁନ୍ଦର ଦିଶୁଛେ ଶାଢ଼ୀଟା, ଆପଣ ନେଇପାରବେ। ସବୁ ନୂଆ ନୂଆ ଆସିଛେ କଲେକ୍ସନ ମାନେ, ଯାହାକେ ବି ବିହାଘରିଆ ଶାଢ଼ୀ ମାନେ ନେବାର ଅଛି, ଟିକେ ଜଲଦି ଆସୁନ୍। ଜଲଦି ଜଲଦି ଆସୁନ୍। ଜଲଦି ସୋଲ୍ଡ ଆଉଟ୍ ହେଇଯାଉଛି। ପ୍ରାୟ ସବୁ ଶାଢ଼ୀ ତ ଜଲଦି ସରି ଯାଉଛେ। ତାର ସାଙ୍ଗେ ସାଙ୍ଗେ ଦେଖୁନ୍, ଇହାନି ଯେନ୍ ଶସ୍ତା ରେଟ୍ ଲାଗିଛେ, ସେଥିର୍ ଫାଇଦା ଉଠଉନ୍। ଏ ଦେଖୁନ୍, ପିଙ୍କ କଲର ଉପରେ ଅଛେ, ସପ୍ଟାର ଡିଜାଇନ। ଏଟା ଦେଖୁନ୍ ଆଞ୍ଚଲ। ସବୁ ନୂଆ ନୂଆ ସପ୍ଟା, ନୂଆ ନୂଆ ୟୁନିକ୍ ବର୍ଡରରେ ପାଇଯିବେ। ବହୁତ ହି ବଢ଼ିଆ ଲାଗୁଛେ। ନୂଆ ନୂଆ ସପ୍ଟା, ନୂଆ ନୂଆ ବର୍ଡରରେ ଆପଣ ପାଇପାରବେ ଏଟା। ବହୁତ ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନଟା, ଆପଣମାନେ ନେଇପାରବେ। ସମ୍ବଲପୁରୀ ରୂପ, ସମ୍ବଲପୁରୀ ଶାଢ଼ୀର ହୋଲସେଲ ଗୁଦାମ। ଏଟା ଡାୟମଣ୍ଡ ସେପରେ ଅଛେ ସପ୍ଟାରେ। ଡାୟମଣ୍ଡ ସେପର ସପ୍ଟା। ତାରପରେ ଦେଖୁନ୍ ଗୁଟେ ସପ୍ଟା ଅଛେ, ତାରପରେ ଦେଖୁନ୍ ଗଛର ଡିଜାଇନ ଅଛେ ବାନ୍ଧରେ। ଏଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ଏକ ନମ୍ବର। ଦେଖେଇଦେମା, ଡିଜାଇନଟା ବହୁତ ବଢ଼ିଆ ଅଛେ। ବ୍ରାଇଡାଲ କଲେକ୍ସନ ହେଇଛେ। ଏତେ ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନ, ବ୍ରାଇଡାଲ କଲେକ୍ସନ ଦେଖୁନ୍, ଆପଣମାନେ ନେଇପାରବେ। ଇ ସୁନ୍ଦର କଲେକ୍ସନ ଖାଲି ଗୁଟେ ମାତ୍ର ଦୁକାନ ସମ୍ବଲପୁରୀ ରୂପରେ ହିଁ ଆପଣମାନେ ପାଇପାରବେ, କାହିଁ ଖୋଜବେ ବେଲେ ବି ନା ପାନ୍। ଆଉ ରେଟ୍ ମାର୍କେଟ ପ୍ରାଇସ୍‌ନୁ ପୁରା ଚିପ୍ ପ୍ରାଇସ୍‌ରେ ହିଁ ତାଙ୍କରନୁ ହିଁ ମିଲବା। ତାରପରେ ଦେଖମା, ଏଇଟା ଦେଖୁନ୍ ଆଞ୍ଚଲ। ସବୁ 120 ନମ୍ବର ସୂତା ଆସବା, ଫାଇନ୍ କ୍ୱାଲିଟି ଆସବା। ଆଉ ବଡି ଦେଖୁନ୍, 120 ସୂତାର ଫାଇନ୍ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ। ଏଇଟା ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ତାରପରେ ଦେଖମା, ଏଇଟା ବି ଦେଖୁନ୍। ଏଟା ବି ଗୁଟେ ନୂଆ ସପ୍ଟାର ବାଲା ଶାଢ଼ୀ। ଅଛେ। ଡବଲ ବର୍ଡରରେ ଯେନ୍ ମାନେ ପସନ୍ଦ ନା କରବାର୍ ଟିକେ, ତାକର୍ ଲାଗି ଏଟା। ସିଙ୍ଗଲ ବର୍ଡରରେ ପସନ୍ଦ କରୁଛନ୍। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ବଡି ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ଦେଖୁନ୍ ଏ ଶାଢ଼ୀଟା ବି। ପ୍ରାଇସଟା ବି ଆପଣମାନଙ୍କୁ ପୁରା ହୋଲସେଲ ପ୍ରାଇସ୍ ଲାଗବା। ହୋଲସେଲ ପ୍ରାଇସ୍‌ରେ ହିଁ ଆପଣମାନେ ନେଇପାରବେ। ତାରପରେ ଦେଖୁନ୍, ଏଟା ବି ସପ୍ଟା ବାଲା ଶାଢ଼ୀ, ପାଟ ଧଡ଼ିରେ ଅଛେ। ଏ ଦେଖୁନ୍ ଆଞ୍ଚଲ, ଏଟା ହେଲା ବଡି ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। ଦେଖୁନ୍, ଆପଣମାନେ ନେଇପାରବେ ଏ କଲେକ୍ସନ। ଯେନ୍ ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ଆପଣ ସ୍କ୍ରିନଶଟ କରୁନ୍, ତାଙ୍କର ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପଠଉନ୍, ଆଉ ଅନଲାଇନ୍ ଅର୍ଡର କରୁନ୍, ଆପଣଙ୍କୁ ପ୍ରାଇସ୍ ବତେଇ ଦିଆହେବା। ତାରପରେ ଦେଖୁନ୍, ଏଟା ରାମା ଗ୍ରୀନ କଲରରେ ଅଛେ, ବ୍ଲୁ ଧଡ଼ି ଆଞ୍ଚଲ। ଏଟା ଦେଖୁନ୍ ଆଞ୍ଚଲ। ବ୍ଲାଉଜ ୱାର୍କ ଆସିଯିବା। ବ୍ଲାଉଜ ପିସ୍ ୱାର୍କ ଆସବା। ଏଟା ହେଲା ତାର ପୁରା ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ବ୍ଲାଉଜ ପିସ୍ ୱାର୍କ ଥାଇକରି ଆପଣ ନେଇପାରବେ, ବଢ଼ିଆ କଲେକ୍ସନ। ଏଟା ଦେଖୁନ୍, ବ୍ଲାଉଜ ପିସ୍ ୱାର୍କରେ ଅଛେ, ବହୁତ ବଢ଼ିଆ ଦିଶୁଛେ। 7000 ଆସବା ଏଟାର ପ୍ରାଇସ୍। ଏଟାର ପ୍ରାଇସ୍ 7000 ଟଙ୍କା। ବହୁତ ହି ଶସ୍ତା ଅଛେ ଯେନ୍ ଶାଢ଼ୀଟେ ଯେ 7000 ଟଙ୍କା, କିଛି ନୁହେଁ ସେ। ଆପଣମାନେ ପୁରା ବହୁତ ହି ଫାଇଦାରେ ରହିବେ ଶାଢ଼ୀ ମାନେ ଯଦି ନେବେ ବେଲେ ତାଙ୍କରନୁ। ଆଉ ସବୁ ଦେଖୁନ୍ ବେଷ୍ଟ କ୍ୱାଲିଟି ଶାଢ଼ୀ, ଶୋରୁମ୍ ଏ, ସମ୍ବଲପୁର ରେଲୱେ ଷ୍ଟେସନ ପାଖେ ଏ ତାଙ୍କର ଦୁକାନଟା, ଆପଣମାନେ ଆସିକରି ନେଇପାରବେ। ଦେଖୁନ୍ ଆଞ୍ଚଲଟା ଗୁଲାପ ଫୁଲ ଡିଜାଇନରେ ଅଛେ, ଆଉ ବଡି ଦେଖୁନ୍ କିଛି ଏନ୍ତା ପ୍ରକାର ଅଛେ, ଗଛର ସପ୍ଟା। ଏକ ସେ ଏକ କଲେକ୍ସନ, ଯେନ୍ କଲେକ୍ସନ ଦେଖା ହଉଛେ ଦେଖୁନ୍, ମାର୍କେଟ ସାରା ଖୁଜବେ ବେଲେ ବି ନା ପାନ୍। ତାରପରେ ଦେଖୁନ୍ ଏଟା ଗୋଟେ ସପ୍ଟାର କାମ ଦେଖୁନ୍ କେନ୍ତା ହେଇଯାଇଛେ। ଏଟା ଦେଖୁନ୍ ଆଞ୍ଚଲ, ଏଟା ହେଲା ବ୍ଲାଉଜ ପିସ୍, ଏଟା ହେଲା ପୁରା ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ନର୍ତକୀ ଆଉ ସପ୍ଟା ଡିଜାଇନରେ ଅଛେ। ନର୍ତକୀ ଆଉ ସପ୍ଟା ଡିଜାଇନ ଶାଢ଼ୀ ମାନଙ୍କର ପ୍ରାଇସ୍ ଆପଣମାନେ ଫୋନ୍ କରି ପଚରୁନ୍, ଆପଣଙ୍କୁ ହୋଲସେଲ ପ୍ରାଇସ୍ ବତେଇ ଦିଆହେବା ସମ୍ବଲପୁରୀ ରୂପ ହୋଲସେଲ ଗୁଦାମରୁ। ତାରପରେ ଦେଖୁନ୍, ଏଟା ଗୋଟେ ସପ୍ଟା ବାଲା ଶାଢ଼ୀ। କମ୍ ରେଞ୍ଜରେ। କମ୍ ରେଞ୍ଜରେ ଶାଢ଼ୀଟା ଆସିଯିବା। ଏଇଟା ଦେଖୁନ୍ ଆଞ୍ଚଲ। 3700। ମାତ୍ର? ମାତ୍ର। 3700। ଦେଖୁନ୍ କେତେ ବଢ଼ିଆ ଅଛେ ଶାଢ଼ୀ। ଦେଖୁନ୍, ମତେ ତ ବିଶ୍ୱାସ ନାଇଁ ଲାଗବା ଏତ୍କି ଶସ୍ତାରେ ଏନ୍ତା ଶାଢ଼ୀ ମିଲୁଛେ ବୋଲି। ଦେଖୁନ୍, ଖୁଜି ଆସୁନ୍। ଦେଖୁନ୍, ଇ ରେଟ୍‌ରେ ସପ୍ଟା ବାଲା ଶାଢ଼ୀ ଦେଖୁନ୍ ଆପଣଙ୍କୁ ମିଲି ଯାଉଛେ। ତାରପରେ ଦେଖମା, ରାମା ଗ୍ରୀନ୍ କଲର୍ ଅଛେ ଗୁଟେ, ଦେଖୁନ୍ ଚଉଡ଼ା ଚଉଡ଼ା ଧଡ଼ିରେ ଅଛେ। ଏଟା ଦେଖୁନ୍ ଆଞ୍ଚଲ, ଏଟା ହେଲା ତାର ପୁରା ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ଯେ ଟିକେ ୟୁନିକ୍ ନୂଆ ଡିଜାଇନ ଖୋଜସନ୍, ସବୁନ ଟିକେ ଅଲଗ ଖୋଜସନ୍, ଆମର ସପ୍ କେ ପଲେଇ ଆସବେ, ସବୁ ନୂଆ ନୂଆ ଡିଜାଇନ। ସବୁ ନୂଆ ନୂଆ ଟିକେ ଅଲଗ ଟାଇପ ର ଡିଜାଇନ ଯେନ୍ ମାନେ ପସନ୍ଦ କରସନ୍ ତାଙ୍କର। ଯେନ୍ସିଟା ବି ଆପଣ ମାନେ ଥାନ ଦେଖୁନ୍ କି ଶାଢ଼ୀ ହଉ, ପାଟ ହଉ, ସବୁ ୟୁନିକ୍ ଟିକେ ଅଲଗା ଡିଜାଇନ ପାଇଯିବେ। ନୂଆ। ଇ ସପରେ ଦେଖୁନ୍, ଏଟା ଗୁଟେ ସ୍ପେଶାଲ ରହେସି ଦେଖୁନ୍। ଆଉ ସବୁବେଲେ ଫ୍ରେଶ କଲେକ୍ସନ ହିଁ ଆପଣମାନେ ପାଇପାରବେ, ଯେନ୍ଟା ଟ୍ରେଣ୍ଡିଂ କଲେକ୍ସନ ଦେଖୁନ୍। ଆଜି ଦେଖୁଛନ୍ ଇ ଭିଡିଓଟା, ଆପଣ ନେକ୍ସଟ ଦେଖବେ ବେଲେ କଲେକ୍ସନ ମାନେ ଡବଲ ଦେଖା ନା। ଏଟା ଦେଖୁନ୍, ଏତ୍କି ବଢ଼ିଆ ଲାଗୁଛେ ଦେଖୁନ୍, କେତେ ବଢ଼ିଆ କଲର କମ୍ବିନେସନର ଶାଢ଼ୀ। ସେଥିର୍ ଲାଗି କହେସି, ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ ଜଲଦି ବୁକିଂ କରବେ, ଲେଟ୍ କଲେ ଶାଢ଼ୀ ମାନଙ୍କର ଷ୍ଟକ୍ ଆଉ ନାଇଁ ପାନ୍, ସବୁ ଜଲଦି ଜଲଦି ହିଁ ସରି ଯାସି। ଏଟା ଫିର୍ ହୋଲସେଲ ଦାମରେ। ତାରପରେ ଦେଖୁନ୍, ଏଟା ହାଫ୍ ହାଫ୍ରେ ଅଛେ, କେତେ ବଢ଼ିଆ କଲରରେ ଅଛେ। ଏ ଦେଖୁନ୍ ଆଁଚଲ। ଏଟା ବି ହେଭି କାମରେ ଅଛେ, 6000 ମାତ୍ର। ଆଉ ବଢ଼ିଆ, ମାତ୍ର 6000 ଟଙ୍କାରେ ଦେଖୁନ୍, ଏଟା ଆପଣ ନେଇପାରବେ। କେତେ ବଢ଼ିଆ ଲାଗୁଛେ ଦେଖୁନ୍ ଶାଢ଼ୀ ଦେଖୁନ୍, ଆଉ କେତେ ଖାସ୍ ଲାଗୁଛେ। ମାତ୍ର 6000 ଟଙ୍କାରେ ଦେଖୁନ୍ ସମ୍ବଲପୁରୀ ରୂପ, ସମ୍ବଲପୁରୀ ଶାଢ଼ୀର ହୋଲସେଲ ଗୁଦାମରେ ପାଇପାରବେ। ତାରପରେ ଦେଖମା, ଏଟା ଦେଖୁନ୍ ଟେରାକୋଟାର ଡିଜାଇନଟେ ହେଇଛେ, ଆପଣ ନେଇପାରବେ। ଏଟା ଦେଖୁନ୍ ଆଁଚଲ, ଏଟା ହେଲା ପୁରା ବଡି ଦେଖୁନ୍, ଟେରାକୋଟାର ଡିଜାଇନ, ବହୁତ ହି ସୁନ୍ଦର ଜବରଦସ୍ତ ଲାଗବା। ତାର ବ୍ଲାଉଜ ୱାର୍କ। ଏଟା ବ୍ଲାଉଜ ପିସ୍ ଆସିଯିବା ଏଥି। ପ୍ଲେନ୍। ନାଇଁ, ୱାର୍କ ନାଇଁ ନ, ବ୍ଲାଉଜ ପ୍ଲେନ୍ ରେ ଅଛି। ଆଉ ଗୋଟେ ବ୍ଲାଉଜ ୱାର୍କ ବି ଅଛି ସେଇ ଡିଜାଇନ, ସେମ୍ ଡିଜାଇନ ରେ। ତାରପରେ ଦେଖୁନ୍, ଏଟା କେତେ ବଢ଼ିଆ ଲାଗୁଛେ ଦେଖୁନ୍, ୟେଲୋ କଲର ଉପରେ ଅଛି, ବିହାଘରିଆ ଲାଗି ଦେଖୁନ୍। ଆର୍ ଧଡ଼ି ଦେଖୁନ୍, ଏକ ଫୁଲିଆ ଧଡ଼ି ଦେଖୁନ୍, ତିନ୍ ଲାଇନ୍ ଅଛି। ଏଟା ଦେଖୁନ୍ ଆଁଚଲ, ଆର୍ ବଡି ଦେଖୁନ୍। ହଳଦୀ ଲାଗି ନେଇ ପାରବେ କମ୍ ପ୍ରାଇସ୍ ରେ। କେତେ ଆସବା? 3800। ମାତ୍ର 3800 ଟଙ୍କାରେ ଦେଖୁନ୍ କେତ୍କି ବଢ଼ିଆ ଶାଢ଼ୀ। ମୁଇଁ ତ ଏଟା 6000, 7000 ହେଇଥିବା ଭାବୁଥିଲି। ଦେଖୁନ୍, 3800 ଟଙ୍କାରେ ଦେଖୁନ୍ ଏତ୍କି ବଢ଼ିଆ ଶାଢ଼ୀ ମିଲି ଯାଉଛେ ହୋଲସେଲ ଗୁଦାମ। କଲେକ୍ସନ ମାନେ ମିଲିଯିବା 2800। ଏଟା ଆସିଯିବା ବ୍ଲାଉଜ ପିସ୍ ରେ। ଡବଲ ବର୍ଡର ରେ 3650। 3650 ଟଙ୍କା। ଏଟା ଆସିଯିବା 2900 ରେ। 2900 ଟଙ୍କା। ଲକ୍ଷ୍ମୀ। ଏଟା ଆସବା 2900 ରେ। 2900 ଟଙ୍କାରେ ଦେଖୁନ୍ ପାଇଯିବେ ଆପଣ ଏଟା। ଏଟା ଆସବା 3300। 3300 ଟଙ୍କା। ଆପଣମାନେ ଦେଖୁଛନ୍। 2500, 2600, 2700 ରେ କଲେକ୍ସନ ବହୁତ ସାରା ଅଛେ। ବହୁତ ସାରା ଦେଖୁନ୍, ଏଟା 2500, 2700 ରେଞ୍ଜ ରେ ଦେଖୁନ୍ କେତେ ବଢ଼ିଆ କ୍ୱାଲିଟି ଶାଢ଼ୀ ଦେଖୁନ୍। ଇ ରେଞ୍ଜ ରେ ଖୋଜବେ ବେଲେ ଆପଣମାନେ କାହିଁ ନା। 2800। 2800 ଟଙ୍କା ଦେଖୁନ୍, ଏଟା ବାକି ଦୁକାନେ ଘିନବେ ବେଲେ 3000, 3500 ପଡ଼ବା। ଏଟା ଆସିବା 3500, blouse piece. With blouse piece. Blouse piece. 3500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ, ବ୍ଲାଉଜ ପିସ୍ ଥାଇକରି। ଏଟା ବ୍ଲାଉଜ ପିସ୍ ଆସିବା 3600। 3600 ଟଙ୍କା। ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ ଦେଖୁନ୍, ସବୁ ପ୍ରକାରର ଶାଢ଼ୀ ଇ ଗୁଟେ ଦୁକାନ। ଡବଲ ବର୍ଡର ରେ ଆସିବା 3000। ଡବଲ ବର୍ଡର 3000 ଟଙ୍କା ମାତ୍ର। 3900 ରେ ବ୍ଲାଉଜ ପିସ୍ ଡବଲ ବର୍ଡର। ଦେଖୁନ୍, 3900 ରେ ବ୍ଲାଉଜ ପିସ୍ ପେ ଡବଲ ବର୍ଡର। ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ଆର୍ ଲେଟ୍ ନାଇଁ କରୁନ୍, ଯେନ୍ ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ଆପଣମାନେ ଜଲଦି ଜଲଦି ବୁକିଂ କରୁନ୍। ଏଇ ଟାଇପ୍ ର କଲେକ୍ସନ ମାନେ ବି ପାଇଯିବେ। ଏଟା ଆସବା 4500 ମାତ୍ର। ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ଥାଇକି ଦେଖୁନ୍ 4500 ଟଙ୍କା। ଏଟା ଦେଖୁନ୍ ଆଁଚଲ। ଏଟା ହେଲା ଆପଣ ବିହାଘର ଲାଗି ଦେବାର ଥିବା ଲାଗି ନେବେ ବେଲେ ଏଇ ଟାଇପ୍ ର କଲେକ୍ସନ ମାନେ ବହୁତ ସାରା ଅଛି। ବହୁତ ସାରା ଆଭେଲେବଲ୍ ଅଛି ଦେଖୁନ୍। ଏଟା ମାନେ ବହୁତ ହି ପସନ୍ଦ କରସନ୍ ଏଇ ଟାଇପ୍ ର କଲେକ୍ସନ। ଆର୍ କେତେ ସଫା କାମ ହେଇଛେ ଦେଖୁନ୍। ରେଟ୍ କମ୍ ହେଲେ ବି କ୍ୱାଲିଟି ରେ ନୋ କମ୍ପ୍ରୋମାଇଜ୍, ଯେହେତୁ ଶୋରୁମ୍ ହେ। ଏଟା ଦେଖୁନ୍, 4000 ରେ ଆସିଯିବା ବ୍ଲାଉଜ ପିସ୍। 4000 ଟଙ୍କାରେ ବ୍ଲାଉଜ ପିସ୍। କଲର ଟିକେ ଦେଖୁନ୍, ରେଡ୍ ଧଡ଼ି ଆଁଚଲ, ପର୍ପଲ କଲର ରେ ଅଛେ। ଏଟା ହେଲା ତାର ବ୍ଲାଉଜ ପିସ୍ଟା, ବହୁତ ବଢ଼ିଆ ଅଛେ, ଆପଣ ନେଇପାରବେ ଏଇ କଲେକ୍ସନ। ତାପରେ ଦେଖମା। କଲେକ୍ସନ ମାନେ ଆପଣ ମାନେ ପାଇଯିବେ। ଏଟା ବି ବହୁତ ବଢ଼ିଆ ସୁନ୍ଦର କଲେକ୍ସନ। ଏ ଦେଖୁନ୍ ଆଁଚଲ, ଏଟା ହେଲା ବଡିଟା, ବହୁତ ବଢ଼ିଆ ଲାଗୁଛେ, ଆପଣ ନେଇପାରବେ କଲେକ୍ସନ। ଏ ଡବଲ ବର୍ଡର ରେ ଆସବା। ବ୍ଲାଉଜ ପିସ୍ ଆସବା। ଡବଲ ବର୍ଡର ରେ ୱିଥ୍ ବ୍ଲାଉଜ ପିସ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନଟା। 3900। ମାତ୍ର 3900 ଟଙ୍କା। ତାପରେ ଦେଖମା, ଏଟା ବି ସାଇନିଂ ବାଲା ଦେଖୁନ୍, ଡବଲ ବର୍ଡର। 5500 ଆସବା ଏଇଟା। ଆଁଚଲ, ମାତ୍ର 5500। ହଁ। ଡବଲ ବର୍ଡର ଦେଖୁନ୍, ପାଟ ଧଡ଼ିରେ 5500 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ। ବହୁତ ବଢ଼ିଆ ଲାଗବା ଦେଖୁନ୍, ଗର୍ଜିୟସ୍ ଲାଗବା କଲେକ୍ସନଟା। ଏଇ ଟାଇପ୍ ର କଲର ମାନେ ବି ଆଭେଲେବଲ୍ ଅଛି। ବହୁତ ସାରା କଲର ଆଭେଲେବଲ୍ ଅଛି ଦେଖୁନ୍, ଏଇ ଟାଇପ୍ ର। ଏଇ ଦେଖୁନ୍, ଏଇ ବିହାଘରିଆ ଲାଗି ସ୍ପେଶାଲ କଲେକ୍ସନ ଦେଖୁନ୍, ସବୁ ଆସିଯାଇଛେ। ଏଟା ଆସିଯିବା 3300 ରେ। Blouse piece. 3300 ଟଙ୍କାରେ ବ୍ଲାଉଜ ପିସ୍ ଥାଇକରି। 120 ନମ୍ବର ସୂତା। 120, 120 ସୂତାର ଦେଖୁନ୍, 3300 ଟଙ୍କାରେ ବ୍ଲାଉଜ ପିସ୍ ଆଉ ମଲ୍ଟି କଲରରେ। ମୁଁ ତ 5500, 5000 ହେଇଥିବା ଭାବୁଥିଲି। ଦେଖୁନ୍, ଏତ୍କି ବଢ଼ିଆରେ, ଏତ୍କି କମ୍ ଦାମରେ ଏତ୍କି ବଢ଼ିଆ ସୁନ୍ଦର ଶାଢ଼ୀ ଆପଣ ନେଇପାରବେ। ସମ୍ବଲପୁରୀ ରୂପ, ସମ୍ବଲପୁରୀ ଶାଢ଼ୀର ହୋଲସେଲ ଗୁଦାମ ଯେନ୍ଟାକି ଅଛେ ସମ୍ବଲପୁର ରେଲୱେ ଷ୍ଟେସନ ପାଖେ ଚେରୁଆପଡ଼ା ଛକେ ଛକେ ହିଁ ତାଙ୍କର ଦୁକାନ ଅଛେ। GM college ଗଲା ରାସ୍ତାରେ ହିଁ ଅଛେ। ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, କେତେ ବଢ଼ିଆ। ହାତୀ ଡିଜାଇନରେ ଅଛି। ହାତୀ ଆଉ ମୟୂରର ଡିଜାଇନ କରାହେଇଛି, ଚଉଡ଼ା ଧଡ଼ିରେ ଅଛି। ଦେଖୁନ୍, ଏଇ ଟାଇପର ଡିଜାଇନ କାହିଁ ଆପଣ ନା ପାନ୍। ଏଟା ଦେଖୁନ୍, ବହୁତ ହି ବଢ଼ିଆ ଟପ୍ ସେଲିଂ ସମ୍ବଲପୁରୀ ଶାଢ଼ୀ ମାନେ ଆପଣ 7000 ମାତ୍ର। ମାତ୍ର 7000 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ। ଆଜିର କଲେକ୍ସନ ମାନବାର ପଡ଼ବା। ଦେଖୁନ୍, the best collection ଏଇଟା ଦେଖୁନ୍। ଏଟା ବି ସେ ପାଟ ଡିଜାଇନର, କଟନ। ପାଟରେ ଯେନ୍ ଡିଜାଇନ ହେସି ଦେଖୁନ୍, ଏଟା କଟନ ଶାଢ଼ୀ ହେଇଛି। ଏଟା ଦେଖୁନ୍, ଆଞ୍ଚଲ ପୁରା ଗାଁର ଥିମ୍ ଆଉ ବଡି ଦେଖୁନ୍, ଏନ୍ତା ଟାଇପର କଲର କମ୍ବିନେସନ ଖାଲି ପାଟରେ ହିଁ ଆପଣ ଦେଖବାର୍ ଲାଗି ପାଇବେ। ଏଟା ଦେଖୁନ୍, କଟନ ଶାଢ଼ୀରେ ଆଭେଲେବଲ ଅଛି ଦେଖୁନ୍। 6900 ଆସବା। ମାତ୍ର ଦେଖୁନ୍, 6900 ଟଙ୍କାରେ ଦେଖୁନ୍ ଆପଣମାନେ ବ୍ଲାଉଜ ୱାର୍କ ପାଇବେ। ବ୍ଲାଉଜ ପିସ୍ ୱାର୍କ ବାଲା ପାଇପାରବେ। ଦେଖୁନ୍, ଖୁଜି ଏଟା ଆଭେଲେବଲ ଆଣ୍ଡ ଦୁଇ ପିସ୍ ଅଛେ, ଯେ ଜଲଦି ବୁକିଂ କରବେ ସେ ପାଇବେ। ସେ ହିଁ ପାଇପାରବେ। ଦେଖୁନ୍, ମାତ୍ର ଦେଖୁନ୍ ଏତ୍କି। 6900ରେ ବ୍ଲାଉଜ ୱାର୍କ। 6900ରେ ବ୍ଲାଉଜ ପିସ୍ ୱାର୍କ ବାଲା ଦେଖୁନ୍। ପିନ୍ଧଲେ ପୁରା ପାଟ ଲେଖେ ଲାଗବା, ପାଟର ପୁରା କପି ଡିଜାଇନ। ପାଟର ପୁରା ଏକ୍ଜାକ୍ଟ, ପୁରା ସେମ୍ କଲେକ୍ସନ। ତାପରେ ଦେଖମା। ଏଟା ଗୁଟେ ୟୁନିକ୍ ବର୍ଡରରେ। ୟୁନିକ୍ ବର୍ଡରରେ ଅଛେ। ଦେଖୁନ୍, ଶାଢ଼ୀଟା କେତେ ବଢ଼ିଆ ଲାଗୁଛେ। ଦେଖୁନ୍, ପର୍ପଲ କଲର ଅଛେ, ୟୁନିକ୍ ବର୍ଡରରେ ଅଛେ। ଏ ଦେଖୁନ୍ ଆଞ୍ଚଲ, ଏଟା ହେଲା ପୁରା ବଡି। ଦେଖୁନ୍, ପର୍ପଲ କଲର ଅଛେ, ୟୁନିକ୍ ବର୍ଡର ଶାଢ଼ୀ। ଦେଖୁନ୍, କେତେ ବଢ଼ିଆ ଲାଗବା ଶାଢ଼ୀଟା। ଏଟା ବ୍ଲାଉଜ ପିସ୍। ଏଟା ତାର ବ୍ଲାଉଜ ପିସ୍ଟା ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ଆପଣମାନେ ନେଇପାରବେ। ଏଟାର ଦାମ ଆପଣମାନେ ଫୋନ କରି ପଚରି ପାରବେ। ଦେଖମା। ଆଇସାର ମାଇସାର ଦେବାର ଲାଗି 3000 ଭିତରେ ଡିଜାଇନ ମାନେ କେତେଟା ଦେଖେଇଦେମା। ଆଇସାର ମାଇସାର ଦେବାର ଲାଗି ଦେଖୁନ୍, ବହୁତ ହି କମ୍ ଦାମରେ ଆପଣମାନେ ଏଟା ପାଇପାରବେ। ସପ୍ଟା ଅଛେ ଦେଖୁନ୍, କେତେ ବଢ଼ିଆ ସପ୍ଟା ଟେରାକୋଟାର ଡିଜାଇନର କାମ ହେଇଛେ। 2850। ମାତ୍ର 2850 ଟଙ୍କାରେ ଦେଖୁନ୍, ଏଟା ଦେଖୁନ୍, ରାମା ଗ୍ରୀନ କଲର ଅଛେ, ବ୍ଲୁ ଧଡ଼ି ଆଞ୍ଚଲରେ ଅଛେ। ଫିନିସିଂ ୱାର୍କ ଆସବା। ଆପଣ ମାନେ କେନ ଗୁଟେ ଦେଖିଦେବେ ଆଉ 2300 କି 2200 ବୋଇଲେ ହେନ୍ତା ଦେଇ ନା ପାରୁ। ପୁରା ହୋଲସେଲ ପ୍ରାଇସ୍ ଲାଗୁଛେ। ଆପଣ ମାନେ ଯେତେ ଦୁରିଆନୁ ଆସୁନ୍ କି ପାଖୁ ଆସୁନ୍, ସମସ୍ତଙ୍କୁ କ୍ୱାଲିଟି ଦେଖୁନ୍। ଇ କ୍ୱାଲିଟିରେ ଆପଣ ମାନେ କାହିଁ ନା ପାନ୍। ଦେଖୁନ୍, ଇ ରେଟ୍ରେ ଦେଖୁନ୍, ହୋଲସେଲ ପ୍ରାଇସ୍ରେ ବୋଲି ଆପଣଙ୍କୁ ଏତିକି ଶସ୍ତାରେ ଦେଇ ପାରୁଛନ୍। 2900 ଆସବା ସେଟା। ଏଟା ଆସିଯିବା 3000ରେ। 3000 ଟଙ୍କାରେ ଦେଖୁନ୍, ଆଞ୍ଚଲ। ବଡି ଦେଖୁନ୍, ଷ୍ଟାର ଡିଜାଇନରେ ଆସିଯାଉଛେ। କାମ ପୁରା ଫାଇନ୍ ଆସବା। ତାରପରେ ଦେଖମା। ଏଟା ଆସିବା 2800ରେ। ଏ ଦେଖୁନ୍, 2800 ଟଙ୍କାରେ ଦେଖୁନ୍, ଏଟା ଆପଣମାନେ ନେଇ ପାରବେ। ଏଥିରେ ବ୍ଲାଉଜ ପିସ୍ ନାଇନ, ବ୍ଲାଉଜ ପିସ୍ ଆପଣ ମାନେ କହିଲେ ତାର ମ୍ୟାଚିଂରେ ଦିଆହେବା। ଏଟା ବି ଦେଖୁନ୍, ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଞ୍ଚଲରେ। 2700। 2700 ଟଙ୍କା ପଡ଼ବା। ଦେଖୁନ୍ ଆଞ୍ଚଲ, ଏଟା ବଡି ଦେଖୁନ୍, ମାତ୍ର 2700 ଟଙ୍କା। ତାରପରେ ଦେଖମା। ଏଟା ବି ଆସିବା 2700ରେ। ଏଟା ବି ଦେଖୁନ୍, 2700 ଟଙ୍କାରେ ଦେଖୁନ୍, ସପ୍ଟାର ଡିଜାଇନ ଅଛେ। ଏ ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ମାତ୍ର 2700 ଟଙ୍କାରେ ଦେଖୁନ୍ ଶାଢ଼ୀର କ୍ୱାଲିଟି। ଏକ ସେ ଏକ ଶାଢ଼ୀ ଦେଖୁନ୍, କମ୍ ଦାମିକିଆ, ଦାମିକିଆ, ଯେନ୍ ପ୍ରକାରର ଶାଢ଼ୀ ଖୋଜବେ ଗୁଟେ ଦୁକାନ ହିଁ ଆପଣମାନେ ନେଇ ପାରବେ। ଦେଖୁନ୍, ମଜୁର ପଙ୍ଖ ଡିଜାଇନ ଦେଖୁନ୍, କମ୍ ଦାମ। ଏଟା ଗୁଟେ ଆସିବା 2800ରେ। ଦେଖୁନ୍, ମାତ୍ର 2800। ଦେଖୁନ୍, ଯିଏ ଦେଖବେ ତ 4500, 5000 ଟଙ୍କା ଡିଜାଇନ ବୋଲେ, ଦେଖୁନ୍, ମାତ୍ର 2800 ଟଙ୍କାରେ ଦେଖୁନ୍, ଇ ଲେଭେଲର ଶାଢ଼ୀ ମିଲି ଯାଉଛେ। ଆର୍ ଲେଟ୍ ନାଇଁ କରୁନ୍, ଯାହାକେ ବିହାଘରିଆ, ବଡ଼ଘରିଆ ଲାଗି ଶାଢ଼ୀ ଦରକାର, ଇ ଦୁକାନକେ ଆସୁନ୍, ବହୁତ ବଢ଼ିଆ ଶସ୍ତା ଦାମର ଫାଇଦା ଉଠାଉନ୍। ଏଟା ଦେଖୁନ୍ ଆଞ୍ଚଲ। ଏଟା ବି ଆସିବା 2800। ଆଉ ବଡି ଦେଖୁନ୍, ଏଟା ବି ଦେଖୁନ୍, ମାତ୍ର 2800 ଟଙ୍କାରେ ଇନ ମିଲୁଛେ। ଏକ ସେ କଲେକ୍ସନ, ଯେନ୍ ଯେନ୍ କଲେକ୍ସନ ଦେଖବେ ସେଟା ହିଁ ପୁରା ପସନ୍ଦ ଲାଗିବା। ଖାସ୍ ଖାସ୍ କଲେକ୍ସନ ଏଟା ଦେଖୁନ୍। ଏ ଦେଖୁନ୍, ଆଚ୍ଛା। 2900। ମାତ୍ର 2900 ଟଙ୍କାରେ ଦେଖୁନ୍, ଏତ୍କି ବଢ଼ିଆ ସୁନ୍ଦର ଶାଢ଼ୀ। ଆଇସାର ମାଇସାର ଦେବାର୍ ଲାଗି ଦେଖୁନ୍, ଇ ଲେଭେଲର ଶାଢ଼ୀ ଆପଣମାନେ ଯାହା ଭିଡିଓ ଦେଖିଲେ ବି କାହିଁ ନା। ଲାଇଟ୍ କଲରରେ। ଏଟା ଆସିବା 2900। ଲାଇଟ୍ କଲର ଦେଖୁନ୍, ମାତ୍ର 2900 ଟଙ୍କାରେ ଦେଖୁନ୍। ୱାର୍କ ସବୁଥିରେ ଫିନିସିଂ ଆସବା। ଫିନିସିଂ ୱାର୍କ, ତାର ସାଙ୍ଗେ ସାଙ୍ଗେ ଫେର୍ ହୋଲସେଲ ପ୍ରାଇସ୍। ଏଟା ଫେର୍ ସମ୍ବଲପୁର ରେଲୱେ ଷ୍ଟେସନ ପାଖେ ହିଁ ତାଙ୍କର ସପ୍ଟା ଅଛେ, ଯେନ୍ଟା କି ଚେରୁଆପଡ଼ା GM college ଗଲା ରାସ୍ତାରେ ହିଁ ଅଛେ, ଚେରୁଆପଡ଼ା ଛକେ ଛକେ ହିଁ ଅଛେ। ସମ୍ବଲପୁର ରେଲୱେ ଷ୍ଟେସନରୁ GM college ଗଲା ରାସ୍ତା। ଇ କଲେକ୍ସନ ବହୁତ ଜଲଦି ସରି ଯାଏସି। ଯେନ୍ ମାନେ ଦେଖୁଛନ୍ ଟିକେ ଜଲଦି ବୁକିଂ କରିବେ। ଦେଖୁନ୍ ଆଞ୍ଚଲ, ଏଟା ହେଲା ବଡିଟା। 3000। 3000 ଟଙ୍କା ମାତ୍ର। ଦେଖୁନ୍, ପାଟ ଧଡ଼ିରେ ଅଛେ, 3000 ଟଙ୍କା। ଗୋଟେ ପିସ୍ ଅଛେ, ଯାହାକେ ବୁକିଂ କରବାର ଅଛେ, ଜଲଦି କର। ଜଲଦି ବୁକିଂ କର। ଦେଖୁନ୍, ମାତ୍ର 3000 ଟଙ୍କାରେ ଦେଖୁନ୍, ଆପଣମାନେ ସୁନ୍ଦର ସ୍ପେଶାଲ କଲେକ୍ସନ ନେଇ ପାରବେ। ତାରପରେ ଦେଖୁନ୍, ଧଡ଼ି ସପ୍ଟା। 3300ରେ। ଡବଲ ବର୍ଡର ଦେଖୁନ୍, ଧଡ଼ି ସପ୍ଟା, 3300 ଟଙ୍କା ମାତ୍ର। ଏ ଦେଖୁନ୍ ଆଞ୍ଚଲ, ଏଟା ହେଲା ପୁରା ବଡି ଦେଖୁନ୍, ମାତ୍ର 3300 ଟଙ୍କା ଦେଖୁନ୍, ଆପଣମାନେ ଏଟା ନେଇ ପାରବେ। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍ ଶାଢ଼ୀଟା। କଲେକ୍ସନ ତାକନୁ ଦେଖାମି ହେଲେ ବହୁତ ହି ସାରା କେତେ କେତେ ଅଛେ କଲେକ୍ସନ, ଲେକିନ୍ ସବୁ କଲେକ୍ସନ ଦେଖାଲେ ଭିଡିଓଟା ବହୁତ ହି ଲମ୍ବା ହେଇଯିବା। ଆପଣମାନେ ଭିଜିଟ କରବେ ତାଙ୍କର ସପ୍କେ, ଆଉ ବି ବହୁତ ସାରା କଲେକ୍ସନ ଦେଖି ପାରବେ। ଆଉ ଯଦି ବି ଭିତରୁ କେନ୍ସିଟା ପସନ୍ଦ ହେଲା, ଅନଲାଇନ ନେବାର ଲାଗି ଚାହୁଁଛନ୍, ସ୍କ୍ରିନସଟ୍ କରୁନ୍, ତାଙ୍କର ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପଠେଇକରି, ଆଡ୍ରେସ୍ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ଅର୍ଡର କରିପାରବେ। ତ ଏଟା ଥିଲା ଆଜିର ଭିଡିଓ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କରୁନ୍, ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ଜାନଲେ ସବସ୍କ୍ରାଇବ୍ କରୁନ୍। ଏ ଭିଡିଓ ଯଦି ଆପଣ ଫେସବୁକରେ ଦେଖୁଛନ୍, ପେଜ୍କେ ଫଲୋ କରୁନ୍। ତ ଏ ଭିଡିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡିଓରେ। ଜୟ ମା ସମଲେଇ।